ସିଏମ୍ କିଷାନ ଯୋଜନାରେ ଆସିଗଲା ଗୁଟେ ଜରୁରୀ ସୂଚନା। ହଁ ଆଜ୍ଞା, ତ ଯେନ୍ ମାନେ ସିଏମ୍ କିଷାନ ଯୋଜନାରେ ଆଜି ଦିନ ତକ୍ ପଇସାଟା ପାଉଛନ୍ ବା ସିଏମ୍ କିଷାନ ଯୋଜନାର ଲାଭଟା ଉଠଉଛନ୍, ସେମାନଙ୍କର ଲାଗି ଆସିଛେ ଗୁଟେ ଜରୁରୀ ସୂଚନା। ତ ଜରୁରୀ ସୂଚନାଟା କାଣା? ଆପଣ ମାନେ ଜାନିଛନ୍, ଡିସେମ୍ବର 31 ତାରିଖ ସୁଦ୍ଧା ଯେନ୍ ମାନେ ସିଏମ୍ କିଷାନ ଯୋଜନାରେ ଲାଭଟା ନି ଉଠାବାର ବା ପଞ୍ଜୀକରଣ ନି କରବାର ତେଲ୍, ସେମାନେ ଡିସେମ୍ବର 31 ତାରିଖ ସୁଦ୍ଧା ପଞ୍ଜୀକରଣ କରିପାରବେ ବା ଆବେଦନଟା କରିପାରବେ, ଅନଲାଇନ ମାଧ୍ୟମରେ ଆବେଦନ କରିପାରବେ। ଆଉ ସେଟା ବି କେନ୍ତା କରି କରବେ, ମୁଇଁ ଆପଣଙ୍କୁ ଆଗରୁ ଗୁଟେ ପୂର୍ବ ଭିଡିଓରେ ବନେଇ କରି ଦେଇଛେ, ଆଉ ଆପଣ ମାନେ ଠିକ ହିସାବେ ଦେଖିଛନ୍ ବି। ତ ଇହାଦେ ସିଏମ୍ କିଷାନ ଯୋଜନାରେ ଯଦି ଆପଣ ମାନେ ଲାଭଟା ଉଠଉଛନ୍, ତ କେନ୍ତା କରି ଇ ଜିନିଷ ମାନେ ଭୁଲ ଭଟକା ନି ହେବା, କେନ୍ତା କରି କେନ୍ କେନ୍ଟା କଲେ ଆପଣ ମାନେ ନି କଟନ୍, ସେ ଜିନିଷଟା ମୁଇଁ ଆପଣଙ୍କୁ କହୁଛେଁ। ଆପଣ ବି ଜାନିଛନ୍, ଡିସେମ୍ବର 31 ତାରିଖ ସୁଦ୍ଧା ଇ ଜିନିଷଟା କରବା କଥା। ଟପିକଟା ଷ୍ଟାର୍ଟ କରବାର ଆଗରୁ ଆମର ଭିଡିଓ ଯଦି ଭଲ ଲାଗିଥିବା ହେଲେ ଭିଡିଓ ଗୁଟେ ଲାଇକ୍ କରିଦେବା, ଚ୍ୟାନେଲକେ ନୂଆ ହେଇକରି ଆସିଛନ୍ ବେଲେ ସବସ୍କ୍ରାଇବ କରିଦେବା, ପାଖେ ଥିବାର ବେଲ୍ ଆଇକନ୍‌କେ ଅଲ୍ ନୋଟିଫିକେସନ କରିକି ଦବେଇ ଦିବେ, ଯାହାର ଦ୍ୱାରା ଏନ୍ତା ଏନ୍ତା ଅପଡେଟ୍ ଭିଡିଓ ମାନେ ସର୍ବପ୍ରଥମେ ଆପଣ ମାନେ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କରମା। ଡିସେମ୍ବର 31 ତାରିଖ ସୁଦ୍ଧା ଆପଣ ମାନେ ସିଏମ୍ କିଷାନ ଯୋଜନାରେ ଲାଭଟା ଉଠଉଛନ୍, ଯଦି ନି ସୁଧରାବେ ବଲେ ଆପଣ ମାନେ ବି କଟି ଯାଇ ପାରନ୍। କେନ୍ କେନ୍ ଜିନିଷ ସୁଧରାବେ, ମୁଇଁ ଆପଣଙ୍କୁ ଗୁଟେ ପୂର୍ବ ଭିଡିଓରେ ବି ବତେଇ ଦେଇଛେଁ, ଲ୍ୟାଣ୍ଡ ସିଡିଂ, ଆଧାର ସିଡିଂ ବତେଇଛେଁ କେନ୍ତା କରବେ। ସିଏମ୍ କିଷାନ ଯୋଜନାରେ ଯେନ୍ ଲାଭଟା ଉଠଉଛନ୍, ଇ-କେୱାଇସିଟା ନେସେସରି ବା ଜରୁରୀ ହେ, ଇ-କେୱାଇସି ଜରୁରୀ ହେ। ତ ଆପଣ ମାନଙ୍କର ଇ-କେୱାଇସି ଅଛେ କି ନି, କେନ୍ତା କରି ଜାନବେ, ଇ-କେୱାଇସି କେନ୍ତା କରି କରିପାରବେ, ମୁଇଁ ଆପଣଙ୍କୁ ସବୁ କିଛି ଇ ଭିଡିଓରେ ବତାମି। ଇ-କେୱାଇସି କେନ୍ତା କରି ଚେକ୍ କରବେ, ଚାଲୁନ୍ ସର୍ବପ୍ରଥମେ ମୁଇଁ ଆପଣଙ୍କୁ ବତାମି। ନିଜର ମୋବାଇଲରେ ବି ଇ ଜିନିଷଟା କରିପାରବେ। ଦେଖୁନ୍, ନିଜର ମୋବାଇଲରେ ଗୁଟେ କେନ୍ସି ବ୍ରାଉଜରକେ ଓପନ କରିଦେବେ, ଆଉ ସିଧାସଳଖ ଗୁଗଲକେ ପଲେଇ ଆସବେ, ଥ୍ରୀ ଡଟ୍ ନ କ୍ଲିକ୍ କରି କରି କାଣା କରବେ, ଥ୍ରୀ ଡଟ୍ ନ କ୍ଲିକ୍ କରି କରି ଡେସ୍କଟପ୍ ମୋଡ୍ କରିଦେବେ। ଦେଖୁନ୍, ଡେସ୍କଟପ୍ ମୋଡ୍ କରି ସାରଲା ପରେ ଆପଣଙ୍କର ମୋବାଇଲ ପୁରା କମ୍ପ୍ୟୁଟର ଭଳିଆ ଏନ୍ତା କାମ ଦେବା। ଆଉ ସିଧାସଳଖ ଇନ ଲେଖିଦେବେ ସିଏମ୍ କିଷାନ ବୋଲିକି, ଲେଖିକରି ସର୍ଚ୍ଚ କରିଦେବେ। ସର୍ଚ୍ଚ କରି ସାରଲା ପରେ ଉପରେ ଉପରେ ଯେନ୍ ଲିଙ୍କଟା ଆସବା, ଦେଖୁନ୍, ସେ ଲିଙ୍କକେ କ୍ଲିକ୍ କରିଦେବେ, ସିଏମ୍ କିଷାନ ଡିପାର୍ଟମେଣ୍ଟ। ଦେଖୁନ୍, କ୍ଲିକ୍ କରି ସାରଲା ପରେ ସିଧାସଳଖ ଗୁଟେ ଏନ୍ତା ପପ୍ ଆସିଲା, ଏଇଟା କାଟିଦେବେ, କିଛି ଛେଡ଼ଖାନି କରବାର ନାଇନ। ଦେଖୁନ୍, ଇ ଜାଗାରେ ଆପଣ ମାନେ କାଣା କରିବେ, ସିଏମ୍ କିଷାନଟା ଚେକ୍ କରବାର ଅଛି, ସିଏମ୍ କିଷାନଟା ଇ-କେୱାଇସି ଚେକ୍ କରବାର ଅଛି। ତ ଇ-କେୱାଇସି ଆପଣ ତ ସ୍ଥିତି ଯାଞ୍ଚ କରବାଟା ଜାନିଛନ୍, ଷ୍ଟାଟସ୍ ଚେକ୍ କରବାଟା ଜାନିଛନ୍, ବଲେ ଇ-କେୱାଇସି ସ୍ଥିତି କେନ୍ତା ଅଛି ଆପଣ ମାନେ ଜାନବାର ଅଛି। ସିଧାସଳଖ ତଲକେ ପଲେଇ ଆସବେ। ଦେଖୁନ୍, ମୁଇଁ ଯେନ୍ତା ତଲକେ ପଲେଇ ଆସଲି, ଇନ ଲେଖା ହେଇଛେ, ଆପଣ ପୂର୍ବରୁ ପଞ୍ଜୀକୃତ କୃଷକ ଅଟନ୍ତି, ତେବେ ଆପଣ ଆପଣଙ୍କର ନୂତନ କୃଷକ ପଞ୍ଜୀକରଣ ସ୍ଥିତି ଇ-କେୱାଇସି ଯାଞ୍ଚ କରିପାରିବେ। ଏ ଜାଗାରେ ମୁଇଁ ଆପଣଙ୍କୁ ଜୁମ୍ କରିକି ବି ଦେଖେଇ ଦଉଛେ। ତ ଏଇ ଜାଗାରେ ଓଡ଼ିଆରେ ପୁରା ଲେଖା ହେଇଛେ। ତ ଆପଣ ମାନେ ଇନ କାଣା କରବେ, ଇ-କେୱାଇସି ସ୍ଥିତି ଯାଞ୍ଚ କରନ୍ତୁ, ଏଇ ଜାଗାରେ ଆପଣ ମାନେ କ୍ଲିକ୍ କରବେ। ଦେଖୁନ୍, ଇ-କେୱାଇସି ସ୍ଥିତି ଯାଞ୍ଚ କରନ୍ତୁ ନା, ଆପଣ ମାନେ କ୍ଲିକ୍ କରବେ। ତାପରେ କାଣା କରବେ, ଇ ଜାଗାରେ ନିଜର ଆଧାର 12 ଡିଜିଟ୍ ନମ୍ବର ଇ ଜାଗାରେ ଦେଇଦେବେ। କି ଦେଇ ସାରଲା ପରେ ଭୁଜନି ଆଡ଼େ ଦିଆ ହେଇଛେ କ୍ୟାପଚା କୋଡ୍, ଯେନ୍ତା ଭୁଜନି ଆଡ଼େ ଲେଖା ହେଇଛେ ହେନ୍ତା ଇ ବଖରାତି ଟାଇପ୍ କରିଦେବେ। ଆଉ ସିଧାସଳଖ ଗେଟ୍ ଓଟିପି ନ କ୍ଲିକ୍ କରିଦେବେ। ଦେଖୁନ୍, ଗେଟ୍ ଓଟିପି ନ କ୍ଲିକ୍ କରି ସାରଲା ପରେ ଆପଣଙ୍କୁ ଯଦି ଏନ୍ତା ପପ୍ ଦେଖାଲା, ଏନ୍ତା ମେସେଜ ଦେଖାଲା, ତ ଆପଣ ମାନେ କାଣା ବୁଝବେ, ଇ ଜାଗାରେ ଆପଣଙ୍କର ଇ-କେୱାଇସି ଭେରିଫିକେସନଟା ସରି ଯାଇଛେ, ଆପଣଙ୍କୁ କିଛି କରା ନି ପଡ଼େ। ମୁଇଁ ଯେନ୍ଟା ଦେଖୁଛେଁ, ଇ-କେୱାଇସି ଭେରିଫିକେସନ ସରିଛି। ଆଉ ଯଦି ଇ-କେୱାଇସି ଭେରିଫିକେସନ ନି ସରି, ତ ଆପଣଙ୍କୁ ଇ ଜିନିଷଟା କିଛି ନି ଦେଖେ, ସିଧାସଳଖ ଆପଣଙ୍କର ମୋବାଇଲକେ ଗୁଟେ ଓଟିପି ପଲେଇବା, ଆଉ ତଲେ ଗୁଟେ ବଖରାରେ ଓଟିପି ମାଗବା, ସେ ଓଟିପି ଫିଲ୍ କରିଦେଇକରି ଆପଣ ମାନେ ଭେରିଫାଏ କରିଦେଇ ପାରନ୍। ଆଉ ଭେରିଫାଏ କରି ସାରଲା ପରେ ଆପଣଙ୍କର ଇ-କେୱାଇସିଟା କମ୍ପ୍ଲିଟ୍ ହେଇଯିବା। ତ ଆପଣ ମାନେ ଜାନି ପାରଲେ ଇ-କେୱାଇସି ସ୍ଥିତି କେନ୍ତା କରି ଯାଞ୍ଚ କରବେ। ଡିସେମ୍ବର 31 ତାରିଖ ସୁଦ୍ଧା ଆପଣ ମାନେ ଇ-କେୱାଇସି ଭେରିଫିକେସନ କରେଇ ଦଉନ୍। ଯଦି ଇ-କେୱାଇସି ଭେରିଫିକେସନ ନି କରଲେ ବଲେ ଆପଣଙ୍କଟା ବି କଟି ଯାଇ ପାରେ। କେନ୍ତା କରି ଇ-କେୱାଇସି ଭେରିଫିକେସନ କରିବେ ଆପଣ ମାନେ ଜାନି ପାରଲେ। ତ ଭିଡିଓଟା କେନ୍ତା ଲାଗଲା ନିଶ୍ଚିତ ଭାବେ ଆପଣ ମାନେ ଆମର କମେଣ୍ଟ ବକ୍ସରେ ଜଣାବେ। ଯଦି ଭଲ ଲାଗିଛେ ବଲେ ଭିଡିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲକେ ଯଦି ନୂଆ ହେଇକରି ଚ୍ୟାନେଲ ସବସ୍କ୍ରାଇବ କରିଦେବେ, ପାଖେ ଥିବାର ବେଲ୍ ଆଇକନ୍‌କେ ଅଲ୍ ନୋଟିଫିକେସନ କରି କରି ଦବେଇ ଦେବେ, ଯାହାର ଦ୍ୱାରା ଏନ୍ତା ନୂଆ ନୂଆ ଅପଡେଟ୍ ଭିଡିଓ ମାନେ, ନୂଆ ନୂଆ ଯୋଜନା ମାନଙ୍କର ବାବଦରେ ଆପଣ ସର୍ବପ୍ରଥମେ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ।